ହାଏ ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛି ଆପଣମାନେ ସମସ୍ତେ ଭଲ ଥିବେ, ଆମେମାନେ ବି ସମସ୍ତେ ବହୁତ ଭଲ ଅଛୁ। ଆଉ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଦେଖୁନ୍, ଆଜ୍ ଯାଉଛୁ ଆମେ ଗୁଟେ ଜାଗା ନିକେ, ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଦେଖାମି ଆପଣମାନକେ ଯେତେ ପସିବଲ୍ ହେବା। ଆଉ ମୋର୍ ବେଟାକେ ଦେଖ, ଏଇଟା ତାମାନେ ରେଡି ନୁହେଁ ହୁଏ। ନିନୁ, ଯା ବେଟା। ତ ତାକେ ମୁଇଁ ରେଡି ନୁହେଁ କରେ, ମୁଇଁ ପହଲା ରେଡି ହେଇଯାଇଛେଁ। ଆଉ ତ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଉ ଆଗରୁ କହିଦେଲେ କାଣାଟା ମଜା ହେବା ନା, ତ ମଜା ତ ହେନ୍ତା କିଛି ନାଇଁ ସେ, ବାକି ଭିଡିଓରେ କଣ୍ଟିନ୍ୟୁ ରହୁନ୍, ଦେଖୁନ୍। ମା କଲ୍ କଲେନୁ, ଆମେ ଇଟା ବାହାରୁଛୁଁ। ଆଉ ମୁଇଁ କିଛି ଗୁଟେ କହେବାର୍ ଥିଲା, ବାକି ସେଟା ମୁଇଁ ଆସିକିରି କହେମି, ଏଛେନି ନାଇଁ କହେ। ତ ମୁଇଁ ବହରେଇ ଦେସି ନିନିକେ, ଆଉ ତାରପରେ ଆମେ ଯିମୁ। ତ ମୋର୍ ବେଟା ବି ଇଟା ରେଡି ହେଇଗଲା। ଜୟ ଜୟ ଶ୍ରୀରାମ କହିଦେ ବେଟା। ତ ଯିବାର ଆଗରୁ ଜୟ ଜୟ ଶ୍ରୀରାମ, ରାଧେ ରାଧେ। ତ ଆମେ ଇଟା ବାହାରିକରି ରେଡି ହେଇଗଲୁ ଆଉ ବାଟେ ଆସିକରି ଠିଆ ହେଇଛୁ। ତାପରେ ଆସିଲେ ତାରପରେ ଯିମୁ ଆଉ ତାରପରେ ଦେଖମା ଫିର୍ ଆଗକେ। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଉ ଆମେ ଇଟା ପହଞ୍ଚି ଗଲୁନ ଆସିକରି ଇଟାନକେ। ଆଉ ଚାଲୁନ୍ ଦେଖମା ଆମେ ବରପିଲା ଆଉ ଭୁଆସେନ୍‌କେ। ତ ଏଇଟା ଦେଖୁନ୍, ତାଙ୍କର ଷ୍ଟେଜ୍ ସଜା ହେଇଛେ ଏଠାନେ। ଆଉ ତାଙ୍କର ଘର ସାମ୍ନାରେ ନ ବଢିଆ ଜାଗା ଟିକେ ଥିଲା, ଆଉ ହେଇନ ନ ଷ୍ଟେଜ୍ କରିଥିଲେ। ଭୁଆସେନ୍‌ଟା ପୁରା ସୁନ୍ଦରୀଟେ ଥିଲେ, ଆଉ ବଢିଆ ସବୁ କିଛି ବଢିଆ ଥିଲା। ଇନ ଯେନ୍ ଯାଇଥିଲୁ, ତାଙ୍କର କଥାବାର୍ତ୍ତା, ବିହେଭିୟର ତାଙ୍କର ବହୁତ ହି ବଢିଆ ଥିଲା। ସେ ଅଙ୍କଲ ବି ସାଙ୍ଗେ ବି କଥା ହେଇଥିଲୁ। ଆଉ ତାରପରେ ଦେଖୁନ୍ ଏଠାନେ, ଆଉ ବାପା କହୁଥିଲେ କି ମତେ ଯା ତୁଇ ବିହାଘର କରବୁ ବୋଲି, ବାକି ମତେ କିଏ ଚିହ୍ନେ କହ ତ? ବାପାର ସାଙ୍ଗନ ତ ବାପାକେ ହିଁ ଚିହ୍ନବେ ନା, ମତେ ଆଉ କିଏ ଚିହ୍ନବା? ହେଲେ ମୁଇଁ କହିଲି କି ନାଇଁ ବାପା, ମୁଇଁ ନାଇଁ ଯାଏ, ଆଉ ତମେ ଯାଅ, ତମେ ବିହାଘର କରିକିରି ଆସବ ବୋଲି ବୋଇଲେ ହଁ କହିଲେ। ଆଉ ତାରପରେ ବାପା ଗଲେ ବିହାଘର। ଦେଖ, ର ଦେଖେଇ ଦଉଛେଁ ର। ବାପା ଏଇଟା ଅଲଗା କିଏ। ହଁ, ଇଆଡ଼େ ଦେଖ, ହ୍ୱାଇଟ୍ ସାର୍ଟ ଯେନ୍ ପିନ୍ଧିକରି ଯେନ୍ ଠିଆ ନାଇଁ ହେଇଛନ୍ କେଁ, କ୍ୟାମେରା ବାଲାର ସାମ୍ନାରେ ଯେନ୍ ଦିଶୁଛନ୍, ହେଇଟା ହିଁ ଆନ୍ ବାପା। ଆଉ ଆରେ ଦେଖ, ହଁ, ଇଟା ଆନ୍ ବାପା। ତାରପରେ କିନି, ନିନି କିନି ଦେଖୁଥିଲା ବହୁତ। ଏନ୍ତା ଗୁଟେ ଜାଗା ନିକେ ଯିବ ଯେନ କି ଲୋକ୍ ବାକ୍ ଯଦି ଜହ ଅଛନ୍ ବେଲେ ମୋର୍ ବେଟା ତ ବହୁତ ହି ଏନ୍ଜୟ କରସି। ବାକି କାଁ କରବ, ଗରମରେ ତ ପୁରା କେନ୍ତା ଲାଗୁଥିଲା। ଆଉ ଦେଖ, ବଫେ ସିଷ୍ଟମ ଲାଇନ୍ ପୁରା ଏନ୍ତା ଯେ ପୁରା ନାଇଁ କହନ, ହେ ଭଗବାନ। କେନ୍ ଆଡ଼େ ଯିବାର ସେଟା ମୁଇଁ ଜାଣିଥିଲି। ବିଜୁ ବିହାର ସବୁ ଗଲି ଗଲି ଦେଖ। ଆଜକାଲି ଜମାନା ଯେନ୍ତା ହେଲାନ, କେହି କାହାକେ 5 ମିନିଟ୍ ବି ଟାଇମ୍ ନାଇଁ ଦିଅନ୍। ବାକି ଆପଣମାନଙ୍କର ଏତ୍କି ମାନେ କିମତି ବକ୍ତ ମାନେ ତମର ଟାଇମଟା ଦେଇକରି ଯେନ୍ ଆମର ଭିଡିଓ ମାନେ ଦେଖୁଛ, ସେଥିଲାଗି ଆପଣମାନକେ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଏନ୍ତା ଭଲ ପାଇବା ଦଉଥିବେ ଆଗକେ ଆଉ ଆମର ଭିଡିଓ ମାନେ ଦେଖୁଥିବେ। ତ ଫିର୍ ଚାଲୁନ୍ ଦେଖମା ଆଗକେ। ହାଏ ଫ୍ରେଣ୍ଡସ୍, ତ ଏଇଟା ଫିଲହାଲ ଆମେ ପହଞ୍ଚି ଗଲୁ। ମୋର୍ ବେଟା ଏଇଟା ବସିକିରି ଖେଲୁଛେ, ତାକେ ମୁଇଁ ବସେଇ ଦେଇଛେ ଇନ। ଆଉ ଗରମ ତ ପୁରା ବହୁତ ହଉଛି। ଯେତେବେଲେ ବିହାଘର କଲୁ ଆଉ ଜଷ୍ଟ ସେ ଷ୍ଟଲ୍ ଆଡ଼କେ ଯିବାର ଥିଲା କିନି, ହେତେବେଲେ ସେ ଅଙ୍କଲ ଜଣକ, ଯେ କି ବାପାର ସାଙ୍ଗର ତାଙ୍କର ପୁଅ ସାୟଦ ବିହା ହଉଥିଲେ ଏଇଟା, ବେଲେ ସେ ଅଙ୍କଲ ଜଣକ କିନି ସେନ ଦେଖିଲେ ଯେତେବେଲେ ବି କିନି ନିନିକେ ମୁଇଁ ପାଇ କରିଥିଲି ବେଲେ କିନି ସେନ ଟିକେ ଖରା କରୁଥିଲା। ଆକ୍ଚୁଆଲି ଚାନ୍ଦୁଆଟା ଲାଷ୍ଟ ହେଇଯାଇଥିଲା, ସେନ ଆମେ ଠିଆ ହେଇଥିଲୁ। ବେଲେ ସେନ କହିଲେ କି ମତେ, ନିନିକେ ଖରାନେ ରଖିଛ କହିଲେ। ବେଲେ ମୁଇଁ ନାଇଁ, ଏଛିନି ଆମେ ଇଆଡ଼େ ଯିମୁ ଯେ କହିଲି। ଆଉ ପଲେଇ ଆସିଲୁ ହେନ। ଆଉ ତାରପରେ ଏଛିନି ଯେତେବେଲେ ଆମେ ଖାଇ ଖୁଆ କରି ଆସିଲୁ କିନି, ଓ ମା, ଓ ମା, ମୋର୍ ବେଟାର ନାଟକ ଦେଖ। ହଁ। ତ ଯେତେବେଲେ ଆସିଲୁ ଏଛିନି ଆମେ, ତ ପାଖେ ତ ଏ, ଏଇଟା ପାଖେ ନ ଏ, ବିଦ୍ୟୁତ ବିହାର, ତ ହେନକେ ଯାଇଥିଲୁ। ବେଲେ ଆସିଲୁ ବେଲେ ଏଟାକେ ମୁଡ଼େ ଖାପଲେ ବେଲେ କିନି ଅଲଗେଇ ଦଉଛେ ସେ ହେଲା। ବେଲେ ଠିକ୍ ସେ ମେଲା ହେଇଛେ ଆଉ ହେନ୍ତା ଗାଡ଼ି ଥିନ ଆସିଛୁ ବେଲେ ଫେର୍ ଦେଖି ପକାଲି ବେଲେ କହୁଛନ୍ କି ମାନେ, ଛୁଆକେ ଖରା ଥି ନଉଛ ବୋଇଲେ। ବେଲେ ମୁଇଁ କହିଲି କି ଫେର୍ ନାଇଁ ଅଙ୍କଲ, ଆଦେ ଇ ପାଖେ ନ ତ ଯିମୁ ବେଲେ ହେଥିର୍ ଲାଗି ପଲେଇ ଆସିଛୁ ବୋଇଲି। ବାକି କାଁ କରବ, ଖାପଲେ ବେଲେ କିନି ଇଏ ପୁରା ଏନ୍ତା ଅଲଗେଇ ଦଉଛେ, ଜାଣା ଖାପିଦବ। ଷ୍ଟଲ୍ଟେ ଖାପିକିନି ନଉଥିଲି, ବାକି ଅଲଗେଇ ଦେଲା ସେ, ବେଲେ ହେନ୍ତା ନ ଫେର୍ ଆସିଗଲୁ। ଆଉ ଏଛିନି ଆମେ ପହଞ୍ଚିଲୁ। ଫିଲହାଲ ଚେଞ୍ଜ ନୁହେଁ କରୁ, ତ ନିନିକେ ଚେଞ୍ଜ କରିଦେସି, ତାକେ ପହିଲା ଶୋଇଦେସି, ଫେର୍ ମୁଇଁ ଚେଞ୍ଜ କରମି। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ନ ଥିଲା। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ରହୁଛେଁ, ରାଧେ ରାଧେ। ଆଉ ଖରା ନୁ ବଞ୍ଚବାର୍ ଲାଗି ପ୍ଲିଜ୍ ଯାଏଁ ଯିବେ ପାଏନ୍ ବୁତଲେ ଆଉ ଛତାଟେ ଧରିକରି ଯିବେ। ଆଉ ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।